ପ୍ରିୟ ଦର୍ଶକ ବନ୍ଧୁ, ମୁଇଁ ଆପଣଙ୍କର ପ୍ରିୟ ଏସ୍ କେ ପତି, ଆଉ ଆପଣମାନେ ପୁରା ବହୁତ ଭଲରେ ଥିବେ ବୋଲି ମୋର ଆଶା ବିଶ୍ୱାସ। ଦର୍ଶକ ବନ୍ଧୁ, ଯାହାକି 2 ଦିନର ଭିଡ଼ିଓଟା ସୁଟିଂ କରିଥିଲୁ, କିନ୍ତୁ ଅପଲୋଡ଼ ନାଇଁ ହେଇପାରବାର କାରଣ ହେଲା ନେଟ୍ ପ୍ରୋବ୍ଲେମ୍, ଯାହାକି ଆମେ ଜଙ୍ଗଲ ଏରିଆଟା ପଲେଇ ଯାଇଥିଲୁ, ସେଥିର୍ କାଜେ ଭିଡ଼ିଓଟା ଅପଲୋଡ଼ ନାଇଁ ହେଇପାରଲା। 2 ଦିନର କିଛି ମିଶେଇ କରି, ଆଜିର କିଛି ମିଶେଇ କରି ଯାହାକି ଦେଇଦେମା। ଆଉ ଆଜି ତ ଯାଉଛୁଁ ଯାହାକି ଝାରବନ୍ଦ, ଯାହାକି ଆମର ସିନାପାଲି ପାଖର। ଆଉ ଆସନ୍, ସେ ପାଖେ ଯେତେ ବି ଦର୍ଶକ ବନ୍ଧୁମାନେ ଅଛନ୍, ପୁରା ଫୁଲ୍ ମଜା ଫୁଲ୍ ମସ୍ତି ହେବା ନଟା। ଆଉ ଆର୍ ପ୍ରିୟ ଦର୍ଶକ ବନ୍ଧୁ, ଆମେ ଯାହାକି ଘାଟି ଚଘି ସାରଲୁ, ଆରୁ ଘାଟି ବେଲେ ଆଉ ଦୁଇ ତିନିଟା ଘାଟି ଅଛି ନା, ଆଉ ଏଇ ଯାହାକି ମା'ଙ୍କର ଦର୍ଶନ କଲୁ। ଆରୁ ଆମର ଗାଡ଼ିରେ ଅଛନ୍, ଦେଖୁଛନ୍ ପୁରା ସମସ୍ତେ। ଆରୁ ଆମର କାଲିଆ ଆଜ୍ଞା ପରେ ଶୁଏ ଶୁଆନି ଦିହ ଦଉଛନ୍ ପୁରା। ଆର୍ ଘାଟି ଚାବାଟା କେନ୍ତା ବାଡ଼ୁ? ଏ ବାଡ଼ୁ। କେସା ବାଡ଼ୁ? ଆଚ୍ଛା, ଆଚ୍ଛା। ଚାହା ରେ? କି ହୋ? ଇଟା। ବନ୍ଧୁ ଦେଖୁଥିବେ, ଇଟା ତାକର ନନିର ଯେନ୍ ମୋଡ଼ ଝରେନ୍ ଭୁଜିଟା ଆଜି ଦଉଛନ୍ ଟଙ୍କ, ନା କି? ହଏ ଗୋ। ହେଁ? ହଏ। ଯେ କେଁ କେଟା ହେଇଛେ ଗୋ ଇଟା? ବେଲେ ନି ଜାନୁ, ଆମେ ବାହାରେ। ମୁଇଁ ତ ବେଲେ ଆମର ପ୍ରୋଗ୍ରାମରେ ଯିଛେ। ହଁ ଗୋ। ସେଥିଲାଗି ବାହାରେ ଦେଇଦେବି ନା, ମୁଢ଼ି ଝରା ବେଲେ। ଓ, ଆଚ୍ଛା, ଆଚ୍ଛା। ଖାନଦାନୀ ଲୋକ ଆମେ 10 ଦିନ ପୁନି ମାନମୁ। ହେଟା ତ ସତ୍ କଥା ନାଇଁ ଗୋ। ଆମେ 10 ଦିନ ଉପରେ। ଯେ ଏ ଗୁଣ୍ଠୁଣି ହାତୀ କେନ୍ଟା ଦିଛୁ? ତାକେ ଆଚାର ଟିକେ ଆଣି ଦେଇଛେଁ। ହଁ। ଆରେ ଡାଲି ଟିକେ, ତରକାରୀ ଟିକେ। ସେ ଡାଲିରେ ତ, ତରକାରୀରେ ବାଇଗଣ ପଡ଼ିଛି, ସେ ଖାଇବ ଯେ। ଆଚ୍ଛା। କଞ୍ଚା ଲଙ୍କା ଟିକେ, ଆଉ ଚନା ମସଲା। ଆଚ୍ଛା। ସେତିକି ନାଇଁ। ଦଉଛି ଆଉ। ସେତିକି ନାଇଁ। ଆଉ ଏ ଟିମକୁ, ଟିମକୁ? ଟିମ ବି ଖାଉଛି ଚିକେନ, ଆଉ ଆଲୁ ଚିପ୍ସ, ଆଚ୍ଛା। ଚନା ମସଲା, ତରକାରୀ। ଆଉ ଏ କଇଁରିକୁ? ସେ କଇଁରି ବି ବେଶୀ ଯୋଉ ଯାକ ଖାଉଛି ଆଉ। ଆଚ୍ଛା, ଆଚ୍ଛା। ଆଜ୍ ମୋଡ଼ ଝରେନ୍ ଏଇଟା ଭୋଜି ଦଉଛନ୍। ଆରୁ ଦୁଇ ଜଣ ଶୁଇଲେ ନା ଦୁଇ ଜଣ। ଆରୁ ଦେଖ, ସବକେ ତାକର ବେଲେ ତାକର ଗୋଷ୍ଠୀରେ ଆଜ୍ ଭୋଜି ଦେଲେ। ଆରେ ଇଫାଲ ଚିଙ୍ଗରିକେ ଭୋଜି ନି ଦେଇ ଦେଖୁଛ, ଲୁକି ଲୁକି ବୁଲୁଛେ। ଯେ କି ତମକେ କେଁ କାଜେ ନି ଡାକି ନା କେଁ? ହେଁ? ସୋମବାର ଉପାସ ନି ଖାଇବା। ଓ, ହେଥିର୍ କାଜେ ଏକା। ଏ ସାଧା ବି ତ ହେଇଛେ। ଯେ ଉପାସ ଆର୍ କେନ୍ତା ସାଧା ଖାଇଦେବି ନା। ଓହୋ ହୋ। ଆରେ ହେ ଦେ, ହେ ଦୁଇଟା। ଆମର ଆକ୍ଚୁଆଲି ସାମାନ ଲୋଡ ପୁରା ସରିଗଲା। ଦେଖୁଛନ୍ ଆମର ମାନସକେ ଭଡ଼ ଭଡ଼ ଯାହାକି। ଆରୁ ଘାଟି ଚଘଲାଟା କେନ୍ତା ଲାଗଲା ଆକ୍ଚୁଆଲି? ଘାଟି ଚଘଲାଟା ଭଲ୍ ଲାଗଲା। ଯେ କେତେ ଥର ଘାଟି ଚଘି ସାରଲ ନା? ମୁଇଁ ପାଞ୍ଚ ଛଅ ଥର ହେଲାନି ଘାଟି ଚଘଲାଟା। ଆମର ନାଟ ନା ନା କି? କୋଦଗଡ଼ା ନାଟସି। ହେଁ? କୋଦଗଡ଼ା ନାଟସି। ଆଚ୍ଛା, ଆରୁ ଆଗେ ନି ଚଘିଥାଇ ନା କି? ଆଗେ ନି ଚଘିଥାଇ। ଆଚ୍ଛା। ଆରୁ ମାନେ ତମେ କେତେ ଥର? ଗୋଟେ ଥର। ଯେ, ହେଁ? ନି ଉତରାବାର ତାନେ ଘାଟିରୁ? ଆଜି ଉତରାଲି ନା। ହଁ, ଉତରାଲା ନା, ଘାଟିରୁ ଉତରେଇ ସାରଲେନ ଗୋଟେ ଥର। ଆରୁ ଯେନ୍ ଫାର୍ଷ୍ଟ ଥର ଯେନ୍ ଚଘାଲ ଯେ ଟିକେ ଅନୁଭୂତି ଟିକେ କହ ଟିକେ। ହଁ, ଡର ଡର ଲାଗଲା। ହେଁ? ଡର ଡର ଲାଗଲା। ଖୁବ୍ ଡର ଡର ଲାଗଲା। ଏନ୍ତି। ଆର୍ ଆମର ବଟ୍ଟରକ୍ ଦେଖୁଛ। ଆର୍ ଆଜ୍ ଆସିଛେ, ଆର୍ ଗରିଆ ଗୋଟେ ଧରିଛେ ଚୁରେଇ ନେବାକେ ଯେ। ଯେ ବଟ୍ଟରକ୍ ତ ଖୁବ୍ ଥର ହେଲାନ ଆକ୍ଚୁଆଲି। ନାଇଁ ବାବା, ତୋର ସାଙ୍ଗେ ଖୁବ୍ ଥର ହେଲାନ କି ବଟ୍ଟରକ୍? ହେଁ? ଆରୁ ଏ ତ ବୁଢ଼ା ପୁରା ଶୁଇ ଦିସି, ନି ଜାନେ ଆକ୍ଚୁଆଲି। ମୁଇଁ କିଛି ନାଇଁ ଜାନେ। ହଏ। ଠିକ୍ ହେ। ଡିଜେ ମାମୁ ଖୁବ୍ ଖତରନାକ ଲୋକ ହେ। କେନ୍ତା? ବେଲେ ତାଙ୍କର ଟ୍ୟାଲେଣ୍ଟ ଅଲଗା ହେ ନା। ଆଚ୍ଛା, ଆଚ୍ଛା, ଆଚ୍ଛା। ଖୁବ୍ ଅଲଗା ହେ ନା? ଆର୍ ଆମର ଯାଦୁ ବାଲା ଦେଖୁଛ, ଆରୁ ତାହେଲେ ଗବେଷଣା ଦୁଇଟା ଲଦା ଲୁଦି କରୁଛନ୍ ତାକର ସାମାନ ମାନେ ଏକା ନି ସାରବାର ନା ତାକରଟା। ଆର୍ ଇଫାଲ ମାନେ ବସବା କାଜେ ପୁରା ଖୁବ୍ ଜଲଦି ଜଲଦି ତୟାର ହେଇଯାଇଛନ୍। ଆର୍ ଆମର କଇଁରି ଦେଖୁଛ, କାଁ କରୁଛୁ? କିଛି ନାଇଁ, ବ୍ରଶ ଫ୍ରଶ କରି ସବୁ ଟିଫିନ ପତ୍ର ଖେଲି। ଗାଧଲୁ ନା କି? ସିନ୍ଦୁର ଟିକା ଲଗେଇଦେଲୁ ନା କି ବୁଆ? ନାଇଁ, ଆମେ ଗାଧଲେ ଲଗାସି। ବାଃ, ଆର୍ ଇଟା ଗୋଟେ ନୂଆ ଭେଣ୍ଡି କେବେ କିନଲୁ ହୋ? 2 ଦିନ ହେଲା। ବେଲେ ତୋର ନାକଟା ଚପକେଇଛୁ କେଁ? ନାଇଁ। ହେଁ? ମୋର ସେ ଏଣ୍ଟ୍ରି କଲର ଘାଗରା ମ୍ୟାଚିଂ କରିଛି। ଓହୋ, ଓହୋ, ହେନ୍ତି ହେବା। ବୁଆ, ମସ୍ତ ଦିଶୁଛେ ଗା ପୁରା, ଆକ୍ଚୁଆଲି। ଆରୁ ଆମର ଭଞ୍ଜା ଟ୍ରାକ୍ଟର ବି ଦେଖୁଛ କେନ୍ଟା କରୁଛେ। ଆରୁ ଆମର ପହରି ଗୁରୁ ଆଜକାଲ ହେଇଗଲା ନା। ଆରୁ ବନେ ଅଛୁ ତ? ଭଲ ଅଛି। ହେଁ? ଭଲ। ଯେ ପହରିର ଗୀତ ଗୁତା ତ ପଦେ ଶୁନା ତ ଦର୍ଶକ ମାନକେ କିଛି ଗୋଟେ ବି, ଖାଲି ପହରି ନାଚି ଗଲେ ହେବା କେ ଥୋଡ଼େ କହ ତ। ପକୁଡ଼ି ସକାଳ ଗୁଡ଼। ଆରେ ଦେଖ, ଆକ୍ଚୁଆଲି ହୋ ଗାଏ ସେବା କରବାର ଲୋକ ଗୋଟେ, ଆକ୍ଚୁଆଲି ଗୋଟେ ଅଛନ୍ ନା ଧର୍ମ କାମ। ନାଇଁ ଗୁଡ଼, ତମେ ଏକା ସେବା କରସ ନା ନାଇଁ? ଏଟା ତମର ସେ କେଁ ଗାଏ ଏଟା ତମର? ଏଟା ଆମର ଦେଶୀ ଗାଇ। ଦେଶୀ ଗାଇ କେଁ? ଆଚ୍ଛା, ଆଚ୍ଛା, ଆଚ୍ଛା। ଆକ୍ଚୁଆଲି ସକାଳ ଧର ଦେଖୁଛ, କେଁଟା ଖୁଆଉଛ? ପକୋଡ଼ି କେଁ? ପକୋଡ଼ି, ପକୋଡ଼ି। ଆଚ୍ଛା। ଠିକ୍ ହେ, ହୋ, ଖୁଆ ହୋ। କେନ୍ଟା ଦରକାର ମା ତୋକେ? କେନ୍ ଯିବୁ ମା? ପୁଡ଼ି ମାଝି ଦରକାର ହେ? ମା, ଧୂପ ଖଣ୍ଡେ, ଧୂପ ଖଣ୍ଡେ ଖା ମା, ଧୂପ ଖଣ୍ଡେ, ଧୂପ ଖଣ୍ଡେ ଖା, ଧୂପ ଖଣ୍ଡେ ଖା ମା, ଧୂପ ଖଣ୍ଡେ ଖା। ଗେନ୍, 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 ନାଟଟା ବି ଅଲରେଡ଼ି ନି ସରବାର୍ ତା, କାଁ କାଜି ବର୍ଷା ହେଇଗଲା, ସେଥିର୍ କାଜି ଲେଟ୍ରେ ନାଟଟା ଆରମ୍ଭ କଲୁ। ଆର୍ ଏବେ ଯାଉଛନ୍ ଆମର୍ ବନ୍ଧାପନା କରବାର୍ କାଜି, ଆମର୍ ଚିଙ୍ଗରି ଦେଖୁଛନ୍ ପୁରା, ଆର୍ ହାପାଲ ଦେଖୁଛନ୍ ପୁରା। ଆମର୍ ଦାସିସ୍ ଟିମ୍ ଅଲରେଡ଼ି ସରାଲିଆର ଆସୁଛନ୍, ଦେଖୁଛନ୍ ଏଟା ମାନେ। ଆର୍ କେଣା ପ୍ରେମ ମିଲନ ଚାଲିଛେ କେଁ? ପ୍ରେମ ମିଲନ କି ବନ୍ଧୁ ମିଲନ ହେ? ମୁଇଁ ଦେଢ଼ ଶଶୁର ବାସ୍। ଦେଢ଼ ଶଶୁର ବୋଲସୁ? ଆଚ୍ଛା, ଆଚ୍ଛା, ହେନ୍ତି ହେ। ଆର୍ ଦେଖୁଛନ୍ ଭାଲ ତାକର ବିହା ନିଆ ମାନେ ଚାଲିଛେ। ଆମେ ଗାଧୁଛୁଁ ଆଜି ଯାହାକି କେନାଲରେ ଯେ। ଓ ଆଜ୍ଞା, ଆଜ୍ଞା, ଓ ଭିଲେନ ସାର୍, କେତେ ଦିନ ଯୋଗ ବାହାରଲା? ଯୋଗ କେତେ ଦିନ ବାହାରଲା? ଆରୁ ଆମର ଆଜି ଯାହାକି ଡ୍ୟାମ୍ରେ ଗଧା ଚାଲିଛେ ଦେଖୁଛନ୍। ଆମର ମନ୍ନା ପଡ଼ ବହୁତ ଶ୍ରଦ୍ଧା ପୁରା, କେବେ ପେନ୍ ନି ଦେଖି ତିନିଟା କି ନି। ହେନ୍ତି ହେ। ଯେ ଆଜ୍ଞା, କେତେ ଦିନ ନି ଗାଧି ଛଣ ପଚରା ତ? ନି, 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 ହେଟା ପେନ୍ ଡରା ତ, ଇଟା କେତେ ଦିନ ନି ଗାଧି ଯେ? 9 ଦିନ। ଆଜ 9 ଦିନ ନବଗ୍ରହ। କେନ୍ତା କରି ମହାପୁରୁ? ଆଜ 9 ଦିନ ହେଲେ ଗାଧୁଛ ତମେ। ଭଗବାନ କସମ। ଭଗବାନ କସମ ତ 9 ଦିନ ହେଲେ ଗାଧୁଛ। ସତ୍ କଥା ନାଇଁ ଝାଙ୍କ। ଓ, ଦର୍ଶକ ବନ୍ଧୁ, ଆମର ତ ଯାହାକି ଗୋପାଳପୁରରେ ଆମର ପ୍ରୋଗ୍ରାମଟା ଥିଲା, ଆଉ ଆମର ଆଜ୍ଞା ମାନଙ୍କର ସାଙ୍ଗେ ଟିକେ ଭେଟ ସାକ୍ଷାତ ହେଇଛୁଁ। ଆଜ୍ଞା ନମସ୍କାର ଆଜ୍ଞା। ନମସ୍କାର। ଭଲ ଅଛନ୍ ତ ସାର୍? ହଁ, ହଁ। ଆଉ ସାର୍, ଆପଣଙ୍କର ଗାଁକେ ତ ଯାହାକି ଆମେ ଗୋଟେ ରାତି ଧରି ଆମର ନାଟଟା ମଞ୍ଚସ୍ଥ କଲୁ ସାର୍। ହଁ। କାନ୍ତା ଲାଗଲା ସେ ବାବଦରେ ପଦେ କହନ୍ ସାର୍। ନାଟ ତ ବଢ଼ିଆ ଥିଲା, ଭଲ ଥିଲା। ଆଜ୍ଞା। ପୁରାଣିକ କାଳ୍ପନିକ ମିଶିଛି ବୋଧେ ଆପଣଙ୍କ ନାଟ? ନାଇଁ ସାର୍, ଖାଲି କାଳ୍ପନିକ ଆକ୍ଚୁଆଲି। ହଁ। ଆଜ୍ଞା। ପୁରାଣିକ ବି କିଛି କିଛି ତାଇଁରେ ରଖିଛନ୍। ଆଜ୍ଞା, ଆଜ୍ଞା। ବୋଇଲେ ରଜା, ମନ୍ତ୍ରୀ, ରାଣୀ ବାହାରୁଛନ୍ ତ ମିଶିଛି ତାକେ କାଳ୍ପନିକରେ। ଆଜ୍ଞା, ଆଜ୍ଞା। କିଛି ସ୍ଥାନ ଦେଇଛନ୍, ବଢ଼ିଆ ଲାଗଲା। ସାର୍, ଆଉ ସାର୍, ଇଟା କେନ୍ ଉପଲକ୍ଷେ ଆମର ନାଟଟା କରିଥିଲେ? ଇଟା ଦେଖନ୍, ଆମର ଇ ଗାଁ ଯେନ୍ ଗୋପାଳପୁର ଗାଁ ଆରମ୍ଭ ହେଲା, ସେ ଦିନ ଠାନୁ ଆମର ଅଧିଷ୍ଠାତ୍ରୀ ଦେବୀ ମା ଠାକୁରାଣୀ ଗାଁ ଯେବେ ଆରମ୍ଭ ହେଲା, ସେଦିନ ଠୁ ଇ ଠାକୁରାଣୀ ବି ତାଙ୍କର ପ୍ରତିଷ୍ଠା କରାଯାଇଥିବା ସେଭଳି 200 ବର୍ଷ, 250 ବର୍ଷ ଆଗରୁ। ଆଜ୍ଞା। ଇ ଗାଁରେ। ସାର୍। ଆଉ ସେ ଦିନ ଠାନୁ ଯାହା ଯେମିତି ରୀତିନୀତି ହିସାବେ ଚାଲି ଆସିଛି, ପରମ୍ପରାଗତ ହିସାବେ ଯେନ୍ ଯିଏ ବାହାରଲା ସେମାନେ ଯାହା ଯେନ୍ତା ନାଟକ ଆଉ ପୂଜା ତ ସେଇ ପଦ୍ଧତିରେ ହିଁ ଚାଲି ଆଇଛି, ପୁରାତନ ପଦ୍ଧତିରେ। ଆଜ୍ଞା। ଆଉ ଇ ଯେନ୍ ସାଂସ୍କୃତିକ କାର୍ଯ୍ୟକ୍ରମ ଏବର ଜେନେରେସନ୍ କେ ନେଇକରି, ପଇସା କେ ନେଇକରି, ଯାହା ଯେନ୍ତା ଗାଁ ବାଲେ ହିଁ ଚନ୍ଦା କରି କରି କରବାଟା ଆମର ଇନେ। ଆଜ୍ଞା। ଆଉ ସେ ମାଙ୍କର ଯାତ୍ରା ଉପଲକ୍ଷେ ହିଁ ଆପଣ ନାଟକ ହେଇଥିଲା। ସାର୍, ଆମର ଗୋଟେ ନାଟ ଯାହାକି ବେଲେ ଗୋଟେ ମନୋରଞ୍ଜନ କାର୍ଯ୍ୟକ୍ରମ ରଖିଥିଲେ ନା କି ଆର୍ କେନ୍ କେନ୍ଟା ରଖିଛନ୍ ସାର୍? ଆଗରୁ ଡ୍ୟାନ୍ସ ପ୍ରୋଗ୍ରାମ ହେଇଥିଲା ଆଗର ଦିନ। ସାର୍। ଆମର ଶନିବାର ଦିନ ହେସି। ଆଜ୍ଞା। ଏଟା କେତେ ଦିନ ଧରି ଏ ଯାତ୍ରାଟା ଚାଲି ରହେ? 4 ଦିନ। 4 ଦିନ ଧରି ନାକି? ଆଉ ଯାହାକି ଫାର୍ଷ୍ଟ ଦିନ ଡ୍ୟାନ୍ସ ପ୍ରୋଗ୍ରାମ ହେଇଥିଲା, ଆଜି ଆମର ନାଟ ଅଛି। ଆଉ ଏଟା ଆଜି ସରବା ନା କି କେନ୍ତା ସାର୍? ଆଜି ଶେଷ ହେଇଯିବା, ଆଜି ବିସର୍ଜନ ହେଇଯିବେ ମା। ଆଉ କେତେ ବର୍ଷ ହେଲା ନା ଏ ଯାହାକି ପୂଜା କରି ଆସିଛନ୍ ଯେ? କହିଲି ପରା ଆପଣକି, ଗାଁ ଷ୍ଟାର୍ଟିଂ ରୁ ପାଖାପାଖି 200 ବର୍ଷ ହେଇଥିବା। ବେଲେ ପୂର୍ବ ପୁରୁଷରୁ ଯାହାକି ଚାଲିଛି। ପୂର୍ବପୁରୁଷରୁ ଚାଲି ଆଇଛି। ଆଜ୍ଞା। ଗାଁ ଯୋଉ ଦିନ ଷ୍ଟାର୍ଟ ହେଲା, ସେଇ ଦିନଠୁ ହେଇଯାଇଛି। ସାର୍, ସାର୍। ପୂଜା ପାଠ ଏଇଟା ଚାଲି ଆସିଛି। ଆରୁ ପ୍ରତ୍ୟେକ ବର୍ଷ ଏକା ମାଙ୍କର ପୂଜା ଏକା ଚାଲିଛି ନାଇଁ କି? ଆଜ୍ଞା, ବହୁତ ବହୁତ ଧନ୍ୟବାଦ ସାର୍। ଆପଣଙ୍କର ଗାଁକେ ବି ଆସିକରି ଆମକେ ବହୁତ ଖୁସି ଲାଗଲା ସାର୍। ଆରୁ ପ୍ରତ୍ୟେକ ବର୍ଷ ଏନ୍ତା ମନୋରଞ୍ଜନ କାର୍ଯ୍ୟକ୍ରମ ଗୋଟେ ଗୋଟେ ରଖିଥିସନ୍ କି କେନ୍ତା? ହଁ, ପ୍ରତିବର୍ଷ ଚାଲଛି। ଆଜ୍ଞା, ପ୍ରତ୍ୟେକ ବର୍ଷ ଗୋଟେ ଗୋଟେ। ଆମେ ତ ଜନ୍ମ ହେଲା ଆମେ ଜାଣି ଆସିଛୁ, ସେଇ ଟାଇମରୁ ଚାଲି ଆସିଛି, ଏନ୍ତା ହୋଇ ଆସିଛି। ଆଜ୍ଞା, ଠିକ୍ ଅଛି ସାର୍। ଯାହାକି ଆପଣଙ୍କର ଗାଁକେ ଆସିକରି ଆମକୁ ବହୁତ ଖୁସି ଲାଗଲା ସାର୍। ହଉ, ଆମର ଗାଁ ଯଦି କିଛି ଇଏ ହେଇଥିବା, ଭୁଲ ତ୍ରୁଟି ହେଇଥିବା ବୋଇଲେ ଆପଣମାନେ ତାକେ ସମାଧାନ କରବେ। ଆଜ୍ଞା। ଆମର ଆଡ଼ୁ ରିକ୍ୱେଷ୍ଟ, ଗାଁ ବାଲା ଆଡ଼ୁ। ଠିକ୍ ଅଛି ସାର୍। କମିଟି ଆଡ଼ୁ। ଠିକ୍ ଅଛି ଆଜ୍ଞା। ଆଉ ଆମର କମିଟି ଆଜ୍ଞା ମାନଙ୍କର ସାଙ୍ଗେ ଯାହାକି ସକାଳରୁ ଭେଟ ସାକ୍ଷାତ ହେଲା, ଆଉ ବହୁତ ଖୁସି ଲାଗଲା ସାର୍। ଆର୍ ଆପଣ କାଣା କହେବେ ସାର୍, ପଦେ କହନ୍ ଆମର ନାଟ ବାବଦେ? ସାର୍, ନାଟ ତ ଆମେ ଯାହା ଦେଖିଲୁ ଭଲ ଲାଗଲା। ଆଜ୍ଞା। ଆଉ ଠିକ୍ ଥିଲା, ଓଭରଅଲ୍ କିଛି ପ୍ରୋବ୍ଲେମ୍ ନାଇଁ ଥିଲା। ସାର୍, ଠିକ୍ ଅଛି ସାର୍। ଆଉ ଯାହାକି ଆମର କମିଟି ଆଜ୍ଞା ମାନଙ୍କ ସାଙ୍ଗେ ସକାଳରୁ ଭେଟ ସାକ୍ଷାତ ହେଇଗଲୁ, ବହୁତ ଖୁସି ଲାଗଲା। ଆଉ ଠିକ୍ ଅଛି ଆଜ୍ଞା, ଆସୁଛୁ। ନମସ୍କାର। ଜୟ କଳା, ଜୟ କଳାକାର। ଓ ଆମର ଆଉ ମେନ୍ ଲୋକ୍ ଯାହାକି ଆମର କମିଟିର ଆଜ୍ଞା, ଆଉ ଆପଣ କାଣା କହେବେ ସାର୍, ଆମର ନାଟ ବାବଦେ ପଦେ କହନ୍ ସାର୍, ଯାହାକି। ମୁଇଁ ଆର୍ କାଣା କହିବି, ଆମ ବଡ଼ ଭାଇମାନେ ଯାହା କହିଲେ। ଆଜ୍ଞା। ସେଟା ଶହ ଶହ ବର୍ଷରୁ ଏଠି ଯାତ୍ରା ମାନି ଆସୁଛୁ ଆଉ। ସାର୍, ସାର୍, ସାର୍। ଆଉ ଆପଣ କେନ୍ତା ହିସାବେ ଯାହାକି ମ୍ୟାନେଜମେଣ୍ଟ କରିପାରୁଛନ୍, ଯାହାକି ଏତେ ବଡ଼ ଅନୁଷ୍ଠାନ ବୋଲବାର କଥା ସାର୍, ଏତେ ଲୋକକେ ସମ୍ଭାଲବାଟା କେନ୍ତା ଆକ୍ଚୁଆଲି ସାର୍? ନାଇଁ, ସବୁ ଗାଁ ସବୁ ଲୋକର ସହଯୋଗରେ ଏଇଟା ହଉଛି ଆରେ। ଆଜ୍ଞା। ଠିକ୍ ଅଛି ସାର୍। ଆପଣ ଟିକେ ଲେଟ୍ କରୁଛନ୍ତି, ନାଟ ସରି ପାରୁନି। ନାଇଁ। ସକାଳ ହେଇଯାଉଛି, ଟିକେ ଆଗରୁ। ବେଲେ ଆକ୍ଚୁଆଲି ସାର୍, ବେଲେ କାଣା ହଉଛି କି ବେଲେ ଖରା ମାସ ହେଇଗଲା ସାର୍, ରାଏତ ଛୋଟ ରହିଯାଉଛେ, ଦିନ ବଡ଼ ରହିଯାଉଛେ ଏବେ। ସେଥିର୍ କାଜେ ଏକା ନାଟଟା ବେଲେ ଟିକେ ସକାଳ ହେଇଯାଉଛେ, ନାଇଁ ତ ଆରୁ। 8ଟାରେ ଆରମ୍ଭ କଲେ ଅନ୍ଧାର ଥାଉ ଥାଉ ସରିଯିବ। ଆଜ୍ଞା, ଠିକ୍ ଅଛି ସାର୍। ନିହାତି ଆପଣଙ୍କର କଥା ନିହାତି। ଚେଷ୍ଟା କରବେ, ଆମର ଜାଗାରେ ବୋଇଲେ ନାଇଁ, ଯେନ୍ ଜାଗାରେ ବି। ବେଲେ ଗୋଟେ ଗୋଟେ ଗାଁରେ ମନା କରସନ୍ କେନ୍ ସାର୍, 8ଟାରୁ ବେଲେ ଲୋକ୍ ଖାନା ପିନା ଖାଇକରି ନି ଆସି ପାରିଥନ୍ ବସନ୍। ମଜା ନାଇଁ ଆସବାରେ, ସକାଳ ପାଇଗଲେ ମଜା ନାଇଁ ଲାଗେ। ସାର୍, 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 ସାର୍। ଆଜ୍ଞା। ଠିକ୍ ଅଛି ସାର୍, ନିହାତି ଆପଣଙ୍କର କଥା ନିହାତି ରଖମା ସାର୍। ଆଉ ରହୁଛୁ ଆଜ୍ଞା, ନମସ୍କାର।